ହାଏ ଫ୍ରେଣ୍ଡସ୍, ନମସ୍କାର। Welcome back to the channel Namaste Sambalpuri ବ୍ଲଗିଂକେ। ଆଉ ଗୁଡ୍ ମର୍ଣ୍ଣିଂ। ଗୁଡ୍ ମର୍ଣ୍ଣିଂ ଏଥିର୍ଲାଗି କହୁଛେଁ ଯେ ଏଇଟା ମୁଇଁ ଯେତେବେଲେ ତୁଲୁଛେଁ ବି କୁନ୍ଦୁରୁ, ସେତେବେଲେ ବି ସକାଲ ହେଇଥିଲା, ଆଉ ଯେତେବେଲେ ଏଇଟା ଭଏସ୍ ଓଭର୍ ଦଉଛେଁ, ସେତେବେଲେ ବି ସକାଲୁ ସକାଲୁ ଦଉଛେଁ, ତ ସେଥିର୍ଲାଗି କହୁଛେଁ ଗୁଡ୍ ମର୍ଣ୍ଣିଂ। ଆଉ ଏଇଟା ଆହନା ଆଉ ମୁଇଁ ତୁଲି ବାହାରିଛୁଁ କୁନ୍ଦୁରୁ, ଆଉ ଏଇଟା ବାଡ଼ିରେ ଆମର୍ ଅଛେ। ତ କୁନ୍ଦୁରୁକେ କିହେ ପସନ୍ଦ ନାଇଁ କରବାର୍, ଏଇଟା ଆମେ ଲୁଭେ ଦେଖିକି ତୁଲୁଛୁଁ। ତ ଦେଖୁନ୍, ଆହନା ମୁଇଁ ତୁଲମି କହୁଛେ ଆଉ ଏଇଟା ତୁଲୁଛେ ସେ। ତ କୁନ୍ଦୁରୁ ତୁଲବାର୍ ଚକ୍କରରେ ନା, ଇ ଜାଗାରେ ମୁଇଁ ହିଟି ପଡ଼ିଥିଲି ବୁଆ, କାଣା କହେମି। ଗୁଟେ ଇ ଜାଗାରେ ନା ହେ ମ୍ୟାଟ୍ ଅଛେ ଗୁଟେ ଜାଗାରେ ଟିକେ, ସେ ମ୍ୟାଟ୍କେ ମାଡ଼ି ନେସି ଯେ କେନ୍ତା ମ୍ୟାଟ୍ ଯେ ସେଟା ପୁରା ଖସରି ଯାଏସି ପୁରା, ମୁଇଁ ପଡ଼୍ସି ନ, ମୋର୍ ଅଣ୍ଟାରେ କାଣା କି ମାରି ବି ହେଇଯାଇଛେ। ଆଉ ସେଥିର୍ ତ ଭିଡିଓ ନାଇଁ ବନଉଥାଇ, ହେଲେ ବି ନା ପଡ଼ିଛେଁ, କାଣା କହେମି, ମରତେ ମରତେ ବଞ୍ଚିଲି ବା ଇଠାନ। ପୁରା ଡରି ଗଲି ଯେନ୍ତା, ହିଟି ପଡ଼ଲି। ତ ଦେଖୁନ୍, ଏଇଟା ଆମେ ଅଛୁଁ ଚୁଲିମାଲରେ ଆଉ କୁନ୍ଦୁରୁ ତୁଲଛୁଁ। ଇନୁ ନା ବାଡ଼ିରେ ସବୁ ପ୍ରାୟ ସାମାନ ମିଲି ଯାଏସି, ତ ପ୍ରାୟ ସାମାନ ଆମକୁ ଘରୁ ତୁଲି ତୁଲି ଆମକୁ ରାନ୍ଧସୁଁ। ତ ଏଇଟା ଦେଖଉଛେଁ, ଚାଲୁନ୍ ଆପଣମାନେ ଦେଖୁନ୍ ଆଉ ଭିଡିଓଟା ଏନ୍ଜୟ କରୁନ୍। ଇଟା ତ କେନ୍ତା କଚରା ବାଗିର୍ ହେଇଛେ। ଏ ଦେଖେ, ଉପରେ ହେଟା ମାନେ ଅଛେ ଯେ, ତଲଟା ହେଟା ପାଚି ଯାଇଥିବାର ଏଟା। କେତେ ଅମୃତମୁଡ଼ା ଦେଇନ? ମା, କେତେ ଅଛେ ରେ ବାପରେ। ମା, ହେବାଲା ଦେବୁ ମତେ ପତର। ପତର କାଁ କର ହେବାଲା? ହେବାଲା ହେଟା ଦେ ଛିଡ଼ି କରି। ଇଟା ଧର ତ, କୁନ୍ଦୁରୁ। ହଁ, ଧର, ଧର। ଇଏ ଧର। ଧର ଟିକେ, ମୁଇଁ କୁନ୍ଦୁରୁ ଯୁଡ଼େ ତୁଲସି ଇଆଡ଼େ। ଦେଖ, ଆଦେ ଅଛେ, ଆଦେ ଅଛେ କୁନ୍ଦୁରୁ, ଧର। କୁନ୍ଦୁରୁ ମାନେ ରେ ତମେ ଅଛ କି ନାଇଁ ନ? କୁନ୍ଦୁରୁ ମାନେ ରେ ଭିତରେ ଭିତରେ ଅଛ ବୋ, ଦିଶବାର୍ ନାଇଁ। ଇଆଡ଼େ କେନ୍ତା ପୁରା ହେଇଛେ ବୋ। କେତେ ଲଟା ମାନେ ଆକରିଛେ। ଧର। ହଁ, ଦିଅ, ଧରିଛେଁ। ଇନୁ ଏଟା ଅଛେ କୁନ୍ଦୁରୁ ଅମୃତମୁଡ଼ା ଗଛ ଉପରେ। ଶେଷ ହେଇଗଲି ନା ଦେଖୁଛୁ? ମରତେ ମରତେ ଆଜି ବଞ୍ଚିଛେଁ। ହିଟି ପଡଲି ରେ ବା, ଅଣ୍ଟା ମୋର୍ ଏନ୍ତି ଭାଙ୍ଗସି ନ। କୁନ୍ଦୁରୁ ତୁଲା ବାହାରି ଯାଇଥିତା। ମୁଡ୍ ଧୁଇମି ଆଜି, ମୁଇଁ ମାଖିଛେଁ ସୁପର ଭସ୍ମ। ସୁପର ଭସ୍ମ? ହଏ। ଲାଗ, ଲାଗ, ତୋର୍ ମୁଣ୍ଡେ ଲାଗ, ଲାଗ। ଛି ପରେ। ହଁ, ଆବ୍ରାକାଡାବ୍ରା ଛି। ବସ୍। ଓ, ଓ। Snake fish. ହଁ? Snake fish. Snake fish ହେ। ଏତେ ଲେଖା କହିଛୁ। ଆ ଦେ। ହଁ, ଦେଖୁଁ, ଫାର୍ ତ ଟିକେ ଦେଖମା, ସ୍ନେକ୍ ଫିସ୍ ଆମେ ଆନିଛୁଁ। ଯେ ଆମେ ତ ପଲାମା, ତୁଇ ଆର୍ କେବେ ଖାଇବୁ ଇଟା ବେଟା? ଧରିକି ଯିବୁ ଦି। Snake fish. ଆମେ ତ ପଲାମା ଗୋ, ତମେ କେବେ ଖାଇବ ଆଉ? ଏଇଟା ଅଛେ ଯେ ବଡ଼ ବଡ଼ ଫିସ୍। ଇତୁ ବି ସ୍ନେକ୍ ଫିସ୍ ବି ଅଛେ ଆଉ ମାଛ ଫିସ୍ ବି ଅଛେ। ଇତୁ ସବୁ କାଁ କାଁ ସହୁଲ, କେତେ କାଁ କାଣା, ବଏଁରି, କାଁ କାଣା ଅଛେ ସବୁ ପ୍ରକାର। ଇଟାକେ ଡର ଭୟ କିଛି ନାଇଁ ଦେଖ ତ ଯେ। କାଣା? ହେଟା ତତେ ଡର ନାଇଁ ଲାଗବା? ହାଁ? ନାଇଁ ଡର ଲାଗବା। ଚିଲି ପେଟା। ଛି। ମୁଁ କଞ୍ଚା ମୁଗ ଆନିଥିଲେ ଫେର୍ 2 କେଜି ରଖିଥିତି, ହେଟା ବୋଲଛେଁ ଆରୁ ବୋଲୁଥିଲି। ଏ, ନାଇଁ କର। ନାଇଁ ହାତ ହୋ। ନା ପର ବିଲେଇ। ଏ, ଛି, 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 ସାଟା ପେଣ୍ଟ କାଇଁ ଏନ୍ତା କରସୁ ରେ? ଯା ମାମାକେ ଡାକି ଆନବୁ, ଯା ସଫା କରବୁ, ଆସ ମାଛ ଅନା ହେଇଛେ, ସ୍ନେକ୍ ଫିସ୍ ଅନା ହେଇଛେ ବୋଲବୁ, ଯା। ଯା, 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 ଯା। ହଁ, ଯା। ଡାକ ଦେବୁ ଯା, ମାମାକେ ଡାକ ଦେବୁ ଯା, ଆସ ବୋଲବୁ ଯା। କାଟି ଦେ ମାମାକେ, ନାଇଁ ଡାକ। ଆନାକେ ଦେଲେ ତ ହେଟା ବି ଖାଇବା ବୁଆ। ଏ ଆନା, ଖାଇବୁ ରେ ତୁଇ ହେଟା? ହାଁ? ହଁ ବୋଲଛେ, ଇ କେନୁ ଜାନିଛୁ ଗୋ ମା, ମାଛ୍ ବେଲେ ମାଛ୍ ଜାନିଛି। ମୁଇଁ ଯେ କୁଟି ମା ଜାନି ଦେଇଛନ୍ ଗାଁରେ ବୁଆ ବନ୍ଧ ମାରିଲେ କି କାଣା କାଁ ବୋଲୁଛନ୍। ଏ ସାଇଡ୍ ହ ରେ, ମାମାକେ କରିଦେ। ଇ ବାଇ, ତାକେ ଅସ୍କର ନାଇଁ ଲାଗ୍ବା ଲୋ। କେନ୍ତା ଛୁଆ ଯେ, ହାତ୍ ନାଇଁ ହ ତୁଇ। ଛି, ବାପା ନିକେ ଏରା ଭିଡିଓ ବନଉଛେଁ, ପଠାମି, ଦେଖବେ କାଁ ବୋଲବେ ଦେଖବୁ ତାପରେ। ଦିହେଁ ପୁଛି ନେଲାନ ଗୋ, ଦିହେଁ ପୁଛି ନେଲାନ। ସବୁ ଆଡ଼େ ହେଟା କାଁ ଯେ କରୁଛୁ? ତ ଦେଖୁନ୍ ଫ୍ରେଣ୍ଡସ୍, ଏଇଟା ହଉଛେ ନେକ୍ସଟ ଡେର ବ୍ଲଗ୍। ଆଉ ଆମେ ଯିବାର୍ ଲାଗି ଏଇଟା ତିଆରି ଚାଲିଛେ। ଆଉ ମୁଇଁ କହିଲି କି ମୁଗିଆ ଲଡୁ ନେମି କହିଛେଁ, ତ ସେଥିର୍ ଲାଗି ଏଇଟା ମୁଗିଆ ଲଡୁ କରିଛୁଁ। ଆଉ ମୋର୍ ମା ଏଟା ଗୁରେ ପାଗିଛେ, ଯେନ୍ଟା କି ଆମେ ଆଗୁ ଲଡୁ ଲଡୁ ଫେର୍ କରୁଛୁଁ, ତାରପରେ ଏଇଟା କରମୁ। ଆଉ ଦେଖୁନ୍, ଫାଇନାଲି ଘରକେ ପହଞ୍ଚି ଆଇଲୁନ ସାରସମାଲ। ଆଉ ଆନା ଆନିଛେ କେକ୍ ଇଟା ଗୁଟେ ପିସ୍ ରାସ୍ତାରୁ ରାମପୁରୁ ଘିନି କରି, ଆଉ ସେଇଟା ସେ ଆସ୍ଲା କି ଆଗୁ ସେଇଟା ଖାଉଛେ। ତ ଆଶା କରୁଛେଁ ଆଜିର ବ୍ଲଗ୍ଟା ଭଲ୍ ଲାଗିଥିବା। ଯଦି ଭଲ୍ ଲାଗିଥିବା, ପ୍ଲିଜ୍ ଲାଇକ୍ କରବେ। ରହିଲି ଫ୍ରେଣ୍ଡସ୍, ବାଏ ବାଏ।